ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଜୟ ମା ଦୁର୍ଗା। ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଜୟ ମା ଦୁର୍ଗା। ମାନେ କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ, ତ ମୁଇଁ ବି ଭଲ୍ ଅଛେଁ। ଆଉ ମୁଇଁ ବବଲି, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଲଭଲି ଓଡ଼ିଆ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ, ସେୟାର କରିଦେବ। ତ ଆଜି ଆମେ ପୁରା କୁର୍ତ୍ତି ଚୁଡ଼ି ଘାମି, ଆଉ ତ ଏଇଟା ଆପଣମାନେ ଜାଣିଥିବେ, ଭିଡ଼ିଓ ମୁଇଁ ଲଗାତାର କରେ। ତ ଆଜିଠାନୁ କଣ୍ଟିନ୍ୟୁ ଯିବା ଭିଡ଼ିଓ, ତ ଆପଣମାନେ ପୁରା ଫାର୍ଷ୍ଟ ଲାଷ୍ଟ ତକ୍ ଦେଖବ ଆଉ ଭିଡ଼ିଓକେ ସ୍କିପ୍ ନାଇଁ କରବ, ବହୁତ ମଜା ଆସ୍ବା। ଆଉ ତାପରେ ଯେ ଯେ ମୋର୍ ଚ୍ୟାନେଲ୍ ନୂଆ ଆଇଛ, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବ। ଆଉ ତ ଚାଲ, ଆଜି ଆମେ ଦେଖମା ଟିକେ। ତ ଏଛିନ୍କା ନିକେ ମୁଇଁ ବଲେ ଜଷ୍ଟ ଉଠିଲି, ଆଉ ତାପରେ ରାପି ପୁରି ହେଲି, ଆଉ ଏଇଥର ଟିକେ ବସ୍ ଡିଜାଇନ୍ କରିକି ରାପି ହୋଇଛେ, ଆଉ ବେଲେ ରାପି ହେଲି, ତାପରେ ନିକେ ତ ନିକେ ରାପି ପୁରି ହେଲି, ଆଉ ତାପରେ ମୁଇଁ ଏଛିନ୍କା ତ ଇଟା ନିକେ ଇନ 2 ଦିନ 3 ଦିନ ହେଲାନ ମୁଇଁ ଖାଲି ଡିଜାଇନ୍ ସେନ ରାପି ହଉଛେଁ। ଆଉ ଉଠନି, ବ୍ରଶ୍ ପତର୍ କରନି, ଆଉ ତାପରେ କୁଆମାନକୁ ତ ସେଟା ରୁଟି ଆମେ କାଲି ରାତିରୁ ବଲେ ଏନ୍ତା ବଲ୍ ବେଲି ବୁଲା କରି ସେକି କରି ରଖି ଦେଇଥିସୁଁ। ଆଉ କାଣା କି କୁଆମାନକୁ ବି ଦେବାର୍ ଲାଗି ଥିସି ତ ନିକେ, ନାହେଲେ କୁଆମାନେ କାନ୍ଦବେ ବି, ତ ସେଥିର୍ଲାଗି। ଆଉ ମୋର୍ ଭନି ଦେଇଦେସି, କାଣା କି ମୁଇଁ ନିକେ ଯେତେବେଲେ ମୁଇଁ ଯଦି ବ୍ରଶ୍ କରୁଥିମି, ଯେତେବେଲେ ମୁଇଁ ଶୁଇ ପଡ଼ିଥିମି, ମୋର୍ ଭନି ଦେଇଦେସି। ତ ଆଜି ମୋର୍ ଭନି ନିକେ ଅଲଗା ଠାନେ ଯାଇଥିଲା ବେଲେ ନିକେ ସେଥିର୍ଲାଗି ମୁଇଁ ଫେର୍ ଆର୍ ମତେ ଫେର୍ ଆର୍ ପାରେ ଯିବାର୍ ପଡ଼ଲା। ତ ମୁଇଁ ଗନି ଆର୍ ପାରେ, ତ ସେନ ମୁଇଁ ଏତ୍କର୍ ଦେଇଦେନି। ତ ତାପରେ ନିକେ ବହୁତ୍ଟେ କୁଆଟା ପଲେଇ ଆଇଲେ। ଆଉ ମତେ ଜହନ୍ତି କୁଆ ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି, କାଣା କି ଗୁଟେ ଠାନେ ଏକା ଖାଇବେ, ତ ସେଥିର୍ଲାଗି। ତ ଏବେ ନିକେ ଟିକେ ଶୀତ୍ ଜହ କଲାନ, ଆଉ ମତେ ତ ବହୁତ୍ଟେ ଶୀତ୍ କରସି। ଆଉ ମୁଇଁ କାଣା କି ସକାଲ ସକାଲ ପୁରା ବୋଲେ ଆମେ ବିରି ପିସି ଯାଏସୁଁ, ତ ବେଲେ 2 କିଲୋମିଟର ହେବା, ତ ଥଣ୍ଡାରେ ମତେ ପୁରା କେନ୍ତା ଲାଗିଯାଏସି। ତ ଆଜି ନିକେ ଛୁଟି ଅଛେ, ଆଉ ଆଜି ଆପଣମାନଙ୍କୁ ନୂଆଟା ଗୁଟେ ଦେଖାବାର ଅଛେ। ତ ଆଜି ଆମର୍ ଇନ ହେବା କ୍ରିକେଟ୍ ମ୍ୟାଚ୍, ତ ଆପଣମାନଙ୍କୁ ମୁଇଁ ଦେଖାମି ଭଲସେ, ଆଉ ଆମେ ବି ଯିମୁ। ତ ସେଥିର୍ଲାଗି ବୋଲି ନିକେଁ ମୋର୍ ଦିଦି ମାନଙ୍କର୍ ଛୁଟି। ଆଉ ସ୍କୁଲ୍ ମୋର୍ ଦିଦି ମାନଙ୍କର୍ ଛୁଟି, ଆଉ ଟ୍ୟୁସନ୍ ତ ଆଜି ଯିବେ 5 ବଜେ। ତ ଆଜି ସକାଲେ ନିକେଁ ଟ୍ୟୁସନ୍ ନାଇଁ ସେ ମୋର୍ ଦିଦି ମାନଙ୍କର୍, ଆଉ ଥଣ୍ଡାରେ ନିକେଁ ବହୁତ ଥଣ୍ଡା ଲାଗୁଛେ, ଆଉ ବାହାରକେ ଯିବ ତ ରହି ଏକା ନି ପାର। ତ ଇଟା ନିକେ ସକାଲ ସକାଲ ନିକେ ଆମର୍ ଘରେ ଆମେ ଏନ୍ତା ରୁଟି ଦେସୁଁ ତଲେ ନିକେ କୁଆମାନକୁ, ଆଉ କୁଆମାନେ ଆଏସନ୍। ତ ଦେଖ କେନ୍ତା ଆଏଛନ୍, ତ ବହୁତ୍ଟେ କୁଆ ଆଏସନ୍, ଆଉ ଗୁଟେ ଗୁଟେ ଏନ୍ତା ଉଡ଼ି ଉଡ଼ି ପଲେଇ ଆଏସନ୍। ଦେଖ, କୁଆମାନେ କେନ୍ତା ବହୁତ ମଜା କରୁଥିବେ। ଆଉ ମୋର୍ ଭନି ଯାଇକରି ଅଲଗା ଠାନେ ଦେଲା, ତ ମୁଇଁ ସେଠାନେ ଦେନି, ଆଉ ମୋର୍ ଭନି ସେଠାନେ ଦେଲା। ମୋର୍ ଭନିଟା ନିକେ ଜହ ହେଲା। ਲੱਗਦੀ ਪੰਜਾਬ ਦੀ ਆ। ତ ଦେଖ ନା, ବହୁତ ଆଏସନ୍, ତ ଆଜି ନିକେ ଟିକେ କମ୍ ଆଇଛନ୍, ନାହେଲେ ଆର୍ କେତେଟା ଆଇଛନ୍ ନା, ଟ୍ରକ୍ ଆଇଲା କି ଉଡ଼ିଗଲେ ଭାଏଲ୍ ଚେପେଇ ଦେବା ବୋଲି। ଆଉ ତ ଆମେ ତରା ଆଡ଼େ ଦେସୁଁ, କାଣା କି ଗାଡ଼ି ମଟର ଆଇଲେ ଡରି କରି ନିକେ ପଲାସନ୍, ତ ସେଥିର୍ଲାଗି ମୁଇଁ ନିକେ ତରା ଆଡ଼େ ଦେଇଦେସୁଁ। ତ ନିକେ ମୋର୍ ମା ଇଟା ବଲ୍ ଡେଲି ଇନ୍ତା ସକାଲେ ସକାଲେ ଗାଧସନ୍, ଆଉ କେଭେ ଇନ୍ତା ସକାଲେ ନି ଗାଧନ୍ ବଲେ ନାଇଁ, ଆଉ ଯେତେ ଥଣ୍ଡା ହେଲେ ବି। ତ ଆମର୍ ଇଆଡ଼େ ନିକେ ଧାନ୍ ବି କାଟି ସାଇଲେନ, ଆଉ ବଲେ ଇଟା 2-3 ଦିନ୍ ହେଲାନ ନିକେ ବଲ୍ କାଟି ବି ସାଇଲେନ। ଆଉ ଏଛିନ୍କା ନିକେ ମୋର୍ ମା ବଲ୍ ଗାଧି ଗୁଧା ସାଇଲେ, କପଡ଼ା କୁପଡ଼ି କାଚି ସାଇଲେ, ଆଉ ନି ଶୁଖାବା ଦେଲେ ଟିକେ ପାଏନ୍ ଝିରିଲେ ଯାକର୍ ଆଉ ଶୁଖାବେ ମୋର୍ ମା। ତାପରେ ଦେଖ, ଆମେ ଏଇନା କେତେ କାଟ୍ କରି ଯାଉଛୁ। ଆଉ ଇନ ନି ଆମର୍ ଟାଙ୍କି ବି ଅଛେ, ଯେତେବେଲେ ମନ୍ କରବା ଟିକେ ଗାଧି ବି ପାରବା, ତ ସେଥିର୍ଲାଗି। ଆଉ ଦେଖ, ଧାନ୍ ଦୁନି ବଲ୍ ସବୁ ଏନ୍ତା କାଟି ସାରିଲେନ ଇଆଡ଼ଟା। ତ ଏଛେନ୍ ଆମେ ପିଇମୁ ଚାହା। ମୋର୍ ମା ଆଜି ବନଉଛନ୍ ଆଉ ଉଠିକରି ଦିନେ ମୋର୍ ବାବା ବନାସନ୍ ଯେ। ତ ବେଲେ ନିଆ ମୋର୍ ମା ଆଜି ନିଆ ଗାଧି ଗୁଧା କରି ଆଇଲେ, ତାପରେ ପୂଜା କଲେ, ବେଲେ ନିଆ ଆଜି ଚାହା ଟିକେ ଲେଟ୍ ହେଇଗଲା। ହଁ, ନଜର ହଟା। ଆଉ ନା କାଞ୍ଚ ଗିଲାସ ନିଆ ସବୁ ଭାଙ୍ଗିଗଲାନ, ଖାଲି ମାତ୍ର ଚାରଟା ନ ଅଛି, ଛଅଟାରୁ ଚାରଟା ନ ଅଛି। ଆଉ ମୋର୍ ଭନି ନିଆ ସଦା ବେଲେ ସେ ଭାଙ୍ଗି ନ ଦଉଥିବା। ନାଇଁ, କାହା କାହାକେ ଦେବୁ ଗୋ ମା ଚାହା? ହେଲା, ତିନିଟା କାଟ। ଚାହା ଦେଖ। ତ ଏଛେନ୍ ଯିବେ ମୋର୍ ବାପା ବଜାର ଆଉ ମୋର୍ ଦିଦି ସାଙ୍ଗେ। ତ ଆଜି ମୁଇଁ ନି ଯାଏ, ମୋର୍ ଦିଦି ଯିବେ। ଆଉ ଏଟା ବାହାରା ବୁଢ଼ୀ ଗଛନ୍ ଯିବାର୍ ଲାଗି ବଜାର। जहाँ जाने तुम मेरा इलाका ले जाओ। ଆଉ ଇଟା ନିକେ ମୁଇଁ ଆଜି ହଉଛେ ଆମର୍ ଇନ କ୍ରିକେଟ ମ୍ୟାଚ୍। ଆଉ ଏନ୍ତା ମୋର୍ ଦିଦି ତାଙ୍କର୍ ହାଇସ୍କୁଲ ଫିଲ୍ଡ ଆଡ଼େ ବଏଲେ ଆଜି ମୋର୍ ଦିଦି ନିଆ ଟ୍ୟୁସନ୍ ଛୁଟି ଅଛେ। ନ୍ୟୁ କହିଦିଆ। ଭଲ ପାଇବାର ମାନେ କାଣା? କାଏଁ ଯେ ମତେ ଶିଖାଲୁ? ସଜାନେ ଗଲୁ। ଭଲ ପାଇବାର ମାନେ କାଣା? ଦେଖ, ବଜାର ଯାଉଛନ୍ ଇଟା ବାହାରି କରି, ମୋର୍ ମା ବି ତ ଆଗାଡ଼େ ଟିକେ ଥିବାର ଅଛେ, ତ ସେଥିର୍ଲାଗି ଯାଇଛନ୍। କାଁ? ଏ ବାବା, ଏ ବାବା, ଏ ମତେ ଦେ। ଏ ବା। ଏ, ଆ ଟିକେ ବନା ଗୋ। ଏ ମା, ଆ ଟିକେ ବନା ଗୋ ଚାହା। ବନା ଗୋ, ଚାହା ଟିକେ ତ ଅଛେ, ଗୁରସ୍ ଅଛେ, ଟିକେ ବନା। ହଁ, ବନେଇ ନାଇଁ ପିଏ ତ ଗୁରସ୍। ଏ, ଗୁରସ୍ ଦିଟା ଆନଲେନି ନା। ଏ, ବନା ଗୋ। ମୋର୍ ମା ଏଟା କହୁଛେ ଯେ ନି, ଚାହା ନି ବନାମା, ଗୁରସ୍ ଅଛେ ଆରୁ। ଆଚ୍ଛା, ତାହେଲେ କାମ କରିବା, କହିଦେଉଛୁ। ମାମା ଟିକେ ଜହ ମୋଟି ହେଇଯାଇଛେ, କେନ୍ତା କରି ଶୁଖବା ଟିକେ କହିବ ବୋଇଲେ। ନାଇଁ, ନାଇଁ, ଏକ୍ଚୁଆଲି ମୋର୍ ମା ଟିକେ ପତଲି ଅଛେ କି ନି? ଏତେ ଦୂର ନାଇଁ ଶୁଭେ, ହେନ୍ତା କରି କହିବୁ ବୋଇଲେ। ତ ସେ ମାଇକ୍ରୋଫୋନ ଲଗାତେ ବୋଇଲେ ସିନା ଶୁନତା। ଇନ ରଖିଦେଇଛେ, ବଜି ଦେଇଛେ। ତ ନିଆ।